ଇଆଡ଼େ, ଇଆଡ଼େ ଦେଖ। କେନ୍ତା ଢୁଡ଼ା ହେଇଯାଇଛେ ଦେଖ, ପୁରା କେଡ଼େ ବଡ଼୍ ଢୁଡ଼ା ହେଇଯାଇଛେ। ଏଠି କେନ୍ତା ଲାଗ୍ସି ଦେଖ ତ। ରାତି ଶୁଇ ପାରସୁ? ଶୁଇ ନି ପାରୁ ନା? ବେଲେ କେନ୍ତା କର୍ମା, ଇଟା କାଟିଦେମା କେଁ? ହାଁ? ଚିଆବା। ସେ ତାକେ ଦେଖ, କାଁ ଦେଖୁଛେ, ଇ ବାବୁ ଛୁଆ କେଡ଼େ ତୁଡ଼ କାନ୍ଦୁଛେ, ସେ କାଁ କରୁଛେ ଦେଖ। ଧର୍ ବେ, ବାବୁକେ। ବାବୁ, ବାବୁ। ଘାତି ମଲମ ଉଲମ ଲଗଉଛୁ କି ନି ଲଗାବାର ବେ? ତ ସେ ବେଣୁଗୋପାଲ ଦେଖୁଛେ ଖାଲି ସେଟା। ବେଣୁଗୋପାଲ। ସକଲି ବୋଲେ କହି ନି ପାରେ। ଲେତି ଦେଖ, ଲେତିର କାରବାର ଚାଲିଛେ। ଆଉ ସେ ନି କରି ପାରେ ବାଲା ମୁଇଁ କରୁଛୁଁ, ପଜ୍ଜି ଗଲେ ତ କ୍ୟାମେରା ଦେଖୁଛି। ନାଙ୍ଗଲି କିଛି ନି ଦେଖ। କେତେ କଲିନ ଯେ ଦେଖା ଇଟା। ଇଟା ପୁରା ଆମ୍ ପିଠା ବନାଯିବ, ଆମ୍ ପିଠା, ଆମ୍ ପିଠା ଖାଇଛ କି? ତମେ ମାନେ କେବେ ଖାଇ ନଥିବ, ଲେକିନ୍ ମୁଇଁ ଖାଇଛେଁ। ଆମେ ଏଖେନ୍ ବାହାରଲୁନ ମନ୍ଦିର୍ ଯିବା ଲାଗି। ଆଉ ଦେଖୁଥିବେ, ଆମର୍ ଛୁଆମାନେ ରେଡ଼ି ହେଇକିରି ଅଛନ୍, ଦେଖେଇ ଦଉଛେଁ ର। ଆର୍ ଦେଖ, ନନି ଛୁଆ ବାହାରିକିରି ଇଠାନେ, ଏଖେନ୍ ମୁଇଁ ବାହାରବି, ବାହାରି ରେଡ଼ି ହେଇ ସାରଲେ ଦେଖାବି, ଟେମ୍ପୁ ଏଖେନ୍ ଆସବା। ଆର୍ ଦେଖି ପାରୁଥିବେ ଏବେ। ଦେଖ, ସେ ପ୍ୟାଣ୍ଟଟା କେନ୍? ସାଇର ବାପା ବାହାର ଦେଖେନ୍, ତାଙ୍କର୍ ପ୍ୟାଣ୍ଟ ଆଦି ବହରଉଛେଁ, ତାଙ୍କର୍ ପ୍ୟାଣ୍ଟ, ତାଙ୍କର୍ ଗେଞ୍ଜି, କୋଉଟା କେନ୍ଟା ପିନ୍ଧବେ ଯେ ତାହାକୁ ନେଇକିରି ଦଉଛେଁ। ଆଜି ଶୁଇଛନ୍ ଇଠାନେ, ବାବୁକେ ଖେଲଉଛନ୍, ମୁଇଁ ଭିଡିଓ ବନଉଛେଁ ବେଲେ କନ୍ଦରା ଆମର୍ କାନ୍ଦୁଛେ, ଚୁଛେ, ଗାଁ ଯିବି ବୋଲି ଉସତ୍ ହେଇଯାଉଛେ। ଲେକିନ୍ ଆମେ ମନ୍ଦିର୍ ଯାଉଛୁଁ ବୋଲି ସେ ନି ଜାନବାର୍। ଆଜି ଆମେ ଗାଁ ଯାଉଛୁଁ, ମୋର୍ ମାମୁଁ ଘର୍ ବୋଲିକିରି ସେ ଖୁସ୍ ହେଇଯାଉଛେ। ବାହାର ଜଲଦି। ଆଜ୍ ଗେଞ୍ଜି ଆଉ ସାର୍ଟ ସେ ବାହାରିକିରି ହସୁଛେ। ନାଚନି ଆମର୍ ନାଚୁଛେ, ଖାଲି ନାଚସି। ନାଇଟିନୁ ଶାଢ଼ୀ ପିନ୍ଧି ପକାଲି, ଏଖେନ୍ ଯାଉଛେଁ ମେକଅପ୍ ହେବି। ମା ବାପା ବି ବାହାରଲେନ କି ଯେ, ଚଲ ଦେଖମା କାଣା କରୁଛନ୍ ଯେ। ଯିବେ କି ନି ଯା? 3:30 ହେଲାନ, ଟେମ୍ପୁ ଆଉଥିବା। ଦେଖ, ମୁଇଁ ମାଖିଲିନ, ଖାଲି କୁରି ହେବାର୍ ବାକି ଅଛେ, କୁରି ହେବି ଏଖେନ୍। କୁରି ହେବି ଏଖେନ୍। ସେ ଚୁଟକି ମାନେ ଥିଲା କେନେ? କେବେ ସଜବଜ ହେଇସାରବୁ ବେ ତୁଇ ଆର୍ ଯିବୁ? ମାଇଝି ମନର୍ ସଜବଜ ହେବାର୍ ମହା ଉପାୟ କହ। ଅଛା ଲାଗୁଛେ। ମନର୍ ଶାନ୍ତି ଲାଗି ହିଁ ଯାଉଛୁଁ। ଆଜି ମଙ୍ଗଳବାର, ଫିର୍ ମଙ୍ଗଳବାର ଯାଏସୁଁ। ତ ଆଜିର୍ ଭିଡିଓ ଥି ଆପଣମାନଙ୍କୁ ଦେଖାବି ମନ୍ଦିରର, ମାନେ ମନ୍ଦିରକେ କାଁଜେ ଯାଏସୁଁ ଆଉ କେନ୍ କେନ୍ ମନ୍ଦିରକେ ଯାଏସୁଁ, ହେଲା। ଲୋକମାନେ ବହୁତ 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 ଦୂର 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 ଆଏସନ୍ ଲୋକମାନେ, ବହୁତ ଭିଡ଼ ଥିସନ୍। ତ ଆମେ ବେଲେ ସକାଲୁ ନି ଯାଇକରି ଆମେ ଇଭିନିଂ ଟାଇମ୍ରେ ଯାଉଛୁଁ। ଇଭିନିଂ ଟାଇମ୍ରେ ଯିବାର୍ ରିଜନ୍ ଇଟା ଏ ଯେ ଲୋକମାନେ ଯେନ୍ ସକାଲୁ ତ ଯିବ ବେଲେ ବହୁତ ଭିଡ଼ ଥିସନ୍, ଏଖେନ୍କେ ବହୁତ ଭିଡ଼ କମି ଯାଇଥିସନ୍, ହେଲା। ଆମେ ଯୋନ୍ କି ଟିକେ ଘଣ୍ଟେ ବି ନି ଲାଗେ, ପୂଜା ପାଠ ସାରିକରି ପଲେଇ ଆଏସୁଁ ମନ୍ଦିର। ଓକେ, ତ ଗଲା ବେଲେ ଦେଖାବି, ଆଉ ମନ୍ଦିରକେ ପହଞ୍ଚିଲେ ଦେଖାବି। ଏଇ ବାବୁ। କାପୁଲ କାପୁଲ କରୁଛି। କାଇଁ ଯିବ? ଗାଁ ଯାଉଛୁ କହିଦେ। କାଁ ହଉଛି ଗୋ? ଏଇ ଦେ ବାବୁ। ଏ, ମୁହଁ ବନ୍ଦ। ଏ ବନ୍ଦ, ଏଇଠି ଆସ ତ। ହାଁ? ଇ ଦେଖେ ନି ବସାବେ, ହେ ନି ଆଗି ବସୁ। ହେ ଟେମ୍ପୁ ହେନ ଅଟକାବ, ଯେନେ କହେବି ସେନ ଅଟକାବ। ହେ ଗେଞ୍ଜିରେ ଦେଇ ଦିଅ ଗୋ। କାଣା କହେଲେ କୁଟେଲ ନି ପଲେଇ ଆସେ। ଗୋଡ଼ ଖସରାବେ ମହାରାନୀ। ଗଲା ବେଲେ କିଛି ଏନ୍ତା ରାସ୍ତା ପଡ଼ସି, ଜଙ୍ଗଲ ଦେଖୁଆ, ବଡ଼ ଜଙ୍ଗଲ ହେ। ଅଲ୍ ଫ୍ୟାମିଲି ସମସ୍ତେ ଯାଉଛୁଁ। ତ ସେ ନି ଯା ବୋଲୁଥିଲା, ତାକେ ଘିଚି କରି ବସାଲି। ଲକ୍ଷ୍ମୀ ବସ୍। ଓ ମାଇ ଗଡ୍! ଭିଡ଼ ଭରିଛନ୍। କେନ୍କେ ଆଇଛୁ ନାନୀ? କେନ୍କେ ଆଇଛୁ? ମନ୍ଦିର। ଏଇ, ଏଇ।